ନମସ୍କାର, ମୁଇଁ ଲିନା, ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେ ମୋ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ମୁଇଁ ବନେଇଛେ କୁନ୍ଦ୍ରୁ ଆଳୁର ମସଲା ତରକାରୀ, ଯେନ୍ଟା କି ପୁରା ସୁଖା ସୁଖା ବନାଇଛେ। ଦେଖୁନ୍, ସେଥିରେ ମୁଇଁ କାଁ କଲି, ପହିଲା ଗୋଟେ ବଡ଼ ଚାମଚରେ ମୁଇଁ ରିଫାଇନ୍ ତେଲ 2 ଚାମଚ ଦେଇଦେଲି। ପ୍ରଥମେ ଆମେ କାଁ କର୍ମା, ଦେଖୁନ୍, କୁନ୍ଦୁରୁ ଆଉ ଆଳୁକେ ମୁଇଁ ସେ ତେଲରେ ଟିକେ ଭାଜିଦେଲି, ଟିକେ ଫ୍ରାଏ କଲା ଟାଇପ୍‌ର କରିଦେଲି। ଆପଣ ଚାହିଁଲେ ଟିକେ ଅଳ୍ପ ଛାନି ବି ଦେବେ, ଲେକିନ୍ ମୁଇଁ ସେଟାକେ ଟିକେ ଫ୍ରାଏ କଲା ଲେଖେନ୍ କରିଦେଇଛେଁ। ଦେଖୁନ୍, କୁନ୍ଦୁରୁ ଆଳୁକେ ଆପଣ ବଢ଼ିଆ ସେ ଟିକେ ଢାପି ଢାପିକିନା ଆପଣ ଟିକେ ତାକେ ଭାଜିଲା ଲେଖେନ୍ କରିଦେବେ, ତାର୍ କଲର୍ ଚେଞ୍ଜ ହେବାର୍ ତକ୍। ଦେଖୁନ୍, ଇନୁ କୁନ୍ଦୁରୁ ଆଳୁର କଲର୍ ପୁରା ଚେଞ୍ଜ ହେଇଯାଇଛେ, ବଢ଼ିଆ ବ୍ରାଉନ୍ କଲର୍ ହେଇଯାଇଛେ। ଦେଖୁନ୍, ଏତ୍କିରି ହିଁ ଆପଣ ଭାଜିବେ, ଏଇଟା ଅଲମୋଷ୍ଟ ସିଝି ବି ଗଲାନ। ତାକେ ଆମେ ଖାଲି ମସଲାରେ ଟିକେ ତିଆରି କରିଦେମା। ଦେଖୁନ୍, ଏନ୍ତା କିନା ଆପଣ ଥରେ କୁନ୍ଦ୍ରୁ ଆଳୁ ମସଲା କରିବେ, ଦେଖିବେ ବହୁତ ଭଲ୍ ଲାଗ୍ସି। କା'ଯେ କୁନ୍ଦ୍ରୁ ଗୁଟେ ଏନ୍ତା ପନିପରିବା ଯେ ମ୍ୟାକ୍ସିମମ୍ ଲୋକକୁ ଭଲ୍ ନି ଲାଗେ। ବାକି ଥରେ ଆପଣ ମୋର୍ ପ୍ରୋସିଜର୍‌ରେ ବନାବେ ଘରେ ଆଉ ସବକେ ଖାଇବାର୍‌କେ ଦେବେ, ଦେଖିବେ ସମସ୍ତେ ପସନ୍ଦ କରବେ। ପହଲା ଆମେ କାଁ କର୍ମା, 1 ଚାମଚ ଆମେ ରିଫାଇନ୍ ତେଲ ଦେଇଦେଲା। ସେହି ସେମ୍ ତେଲ, ମୁଇଁ ତେଲକେ ନାଇଁ ଚେଞ୍ଜ କରି। ସେ ଯେତେବେଲେ ଆମେ ଭାଜିଛୁ, ଯେନ୍ ତେଲଟା ବଚି ଯାଇଛେ, ମୁଇଁ ସେହି ତେଲରେ ହିଁ ମୁଇଁ କୁନ୍ଦ୍ରୁ ଆଳୁ ମସଲାଟା କରିଦେଲି। ତାପରେ ଦେଖୁନ୍, ପହଲା 1 ଚାମଚ ଜିରା ଦେଇଦେଲି, ଲମ୍ବା ଲମ୍ବା କରି ପିଆଜ ଟିକେ ଦେଇଦେଲି ଆଉ କଞ୍ଚା ଲଙ୍କା ଯୋଡ଼େ ଦେଇଦେଲି। ତାହାକେ ଦେଖୁନ୍, ଆମେ ବଢ଼ିଆ ସେ ପିଆଜକେ ପୁରା ବ୍ରାଉନ୍ କଲର୍ ହେବାର୍ ତକ୍ ବଢ଼ିଆ ସେ ପୁରା ମୁଇଁ ଭାଜିଦେଲି। ତାପରେ ଇନୁ ମୁଇଁ କାଣା କରିଛେଁ ଦେଖୁନ୍, ଗୋଟେ ବଡ଼ ଚାମଚରେ ମୁଇଁ ବେସନ୍ ଟିକେ ନେଇଛେଁ। ଆପଣ ଥରେ ଏନ୍ତା କିନା ବନାବେ, ଦେଖିବେ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆମେ କଞ୍ଚା ବେସନ୍ ନେଇଛୁଁ, ବେସନ୍‌କେ ଟିକେ ବେଶୀ, ପାଖାପାଖି 1 ମିନିଟ୍ ଆମେ ବେସନ୍‌କେ ବଢ଼ିଆ ସେ ପୁରା ଭାଜିଦେମା, ଦେଖିବେ ସେଟା ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ମୋର୍ ବେସନଟା ବି ପୁରା ବଢ଼ିଆ ସେ ପୁରା ଭାଜିଦେଲି। ଦେଖୁନ୍, ପୁରା ସେଟା ଭଲସେ ପୁରା ଟିକେ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜିଦେବେ। ତାପରେ ଇନୁ ମୁଇଁ କାଁ କଲି, କଲର୍ ଲାଗି 1 ଚାମଚ ମୁଇଁ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ନେଇଛେଁ। କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଦେଲେ କଲର୍‌ଟା ବହୁତ ବଢ଼ିଆ ଆଏସି। ତାପରେ ଦେଖୁନ୍, ମୁଇଁ ହେନୁ 1 ଚାମଚ ହଲ୍‌ଦି ଗୁଣ୍ଡ ବି ଦେଇଦେଲି। ଆଉ ଦେଖୁନ୍, ମୋର୍ ପିଆଜଟା, ବେସନଟା ପୁରା ବଢ଼ିଆ ସେ ଭାଜି ହେଇଗଲା। ଇନୁ ମୁଇଁ କାଁ କରିଛେଁ, 1 ଚାମଚ ମୁଇଁ ଧନିଆ ଗୁଣ୍ଡ, 1 ଚାମଚ ମୁଇଁ ଜିରା ଗୁଣ୍ଡ ଦେଇଦେଇଛେଁ। ଆମେ ଏଇଟା ସବୁ ଶୁଖା ମସଲା ଦଉଛୁ। ଶୁଖା ମସଲା ଯେତେବେଲେ ବି ଆପଣ ଦେବେ, ଆଁଚକେ ଟିକେ କମେଇ ଦେବେ। ଦେଖୁନ୍, ଇନୁ ମୁଇଁ ବଢ଼ିଆ ସେ ମସଲାକେ ଭାଜିଦେଲି। ତାପରେ ଇନୁ ପାଖାପାଖି ମୁଇଁ ଗୋଟେ ଟମାଟର ନେଇଛେଁ। ଟମାଟର ଟିକେ ବେଶୀ ଖଟ୍ଟା ଥିଲା, ସେଥିଲାଗି ମୁଇଁ ଗୋଟେ ଟମାଟର ନେଇଛେଁ। ଦେଖୁନ୍, ଶୁଖା ମସଲା ଜଲ୍‌ଦି ଟିକେ ଲାଗିଯାଏସି କଡ଼େଇରେ ବୋଲି ମୁଇଁ ଟିକେ ପାଣି ଦେଇଦେଲି। ଆଉ ସେଟାକେ ଆଉ ଟିକେ ବଢ଼ିଆ ସେ ମୁଇଁ ଦେଖୁନ୍ ଭାଜିଦେଲି। ବଢ଼ିଆ ସେ ଟମାଟର ସିଝବାର୍ ତକ୍ ଆମେ ଇନୁ ଭାଜିଦେମା। ଦେଖୁନ୍, ମୋର୍ ମସଲା କେତେ ବଢ଼ିଆ ସେ ପୁରା ଭାଜି ହେଇଯାଉଛେ। ତାପରେ ଦେଖୁନ୍, ମୋର୍ ମସଲା ପୁରା ଅଲମୋଷ୍ଟ ପୁରା ଭାଜି ହେଇଗଲାନ। ଶୁଖା ମସଲା ବେଶୀ ନାଇଁ କଷଲେ ବି ହେସି। ଦେଖୁନ୍, ଟମାଟର ଟିକେ ଟିକେ ଆଉ ସିଝବାର୍ ଅଛେ ତାଲି। ଦେଖୁନ୍, ବଢ଼ିଆ ସେ ମସଲାକେ ମୁଇଁ ଭାଜି ଦଉଛେଁ। ଇନୁ ଟମାଟର ଜଲ୍‌ଦି ସିଝବା ବୋଲି ମୁଇଁ ଟିକେ ସ୍ୱାଦ ଅନୁସାରେ ମୁଇଁ ଲୁଣ ଇନୁ ଦେଇଦେଲି। ତାପରେ ଦେଖୁନ୍, ଯେନ୍ ମସଲାଟା ମୋର୍ ଭାଜି ହେଇଗଲା ପରେ ଆମେ ଯେନ୍ କୁନ୍ଦ୍ରୁ ଆଳୁକେ ଭାଜିଥିଲା, ସେ କୁନ୍ଦ୍ରୁ ଆଳୁକେ ସେ ମସଲା ସାଙ୍ଗେ ଆମେ ମିଶେଇକିନା ପାଖାପାଖି 1 ମିନିଟ୍ ତାକେ ବଢ଼ିଆ ସେ କଷିଦେମା। ଆମେ ଏଇଟା କୁନ୍ଦ୍ରୁ ଆଳୁର କଷା ବନଉଛୁ, ଏତେ ବେଶୀ ପାଣି ନାଇଁ ଲାଗେ ଇନୁ। ତାପରେ ଦେଖୁନ୍, ମୁଇଁ କାଁ କଲି, ଟିକେ ଗରମ ମସଲା ଦେଇଦେଲି। ଆଉ ଗରମ ମସଲା ଦେଇ ସାରିଲା ପରେ ତାକେ ଆର୍ଘେ ଆମେ ଭଲସେ ସନ୍ଥଲି ଦେମା। ଇନୁ ଦେଖୁନ୍, ତାପରେ ମୋର୍ କୁନ୍ଦ୍ରୁ ଆଲୁ ଭଜାଟା ବଢ଼ିଆ ସନ୍ଥଲି ଯାଇଛେ। ତାପରେ ମୁଇଁ କାଁ କଲି, 1 ଚାମଚ ମୁଇଁ କ୍ଷୀରର ଲହୁଣୀ ଦେଇ ଦେଇଛେଁ। ଆପଣ ଥରେ ମୋର୍ ହିସାବେ ବନାବେ। ଆପଣ ପାଖେ ଯଦି ଲହୁଣୀ ନାଇନ, ଆପଣ ଟିକେ ଦହି ଦେଇକିନା ବି ରୋଷେଇ କରବେ, ଦେଖିବେ କୁନ୍ଦ୍ରୁ ଆଳୁ ଭଜାଟା, କୁନ୍ଦ୍ରୁ ଆଳୁ କଷାଟା ବହୁତ ଭଲ୍ ଲାଗ୍ବା। ଦେଖୁନ୍, ମୋର୍ କଷାଟା କେତେ ବଢ଼ିଆ ଲାଗୁଛେ, କେତେ ବଢ଼ିଆ ଦିଶୁଛେ। ଯେନ୍ ମାନକେ କୁନ୍ଦ୍ରୁ ଖାଇବାର୍‌କେ ବି ପସନ୍ଦ ନାଇଁ, ସେମାନେ ବି ଇ ରେସିପିକେ ନିଶ୍ଚୟ ଖାଇବେ। ଆଉ ଖାଇ ସାରିଲା ପରେ ବହୁତ ଭଲ୍ ହେଇଛେ ବୋଲି ସେମାନେ ନିଶ୍ଚୟ କହେବେ। ଦେଖୁନ୍, ମୋର୍ କୁନ୍ଦ୍ରୁ ଆଳୁ କଷାଟା ପୁରା କମ୍ପ୍ଲିଟ୍ ହେଇଗଲା। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆପଣ ତାକେ ରୁଟି, ପରଟା, ପୁରୀରେ ଖାଇବେ।